ହାଏ ଫ୍ରେଣ୍ଡ, ଆମେ ଆଜି ଆସିଛୁଁ ମାହେଶ୍ୱରୀ ଢାବା, ଯେନ୍ଟା କି 7 ମାଇଲ୍ ଛକେ ଅଛେ। ମୋର୍ ସାଙ୍ଗ ଆଉ ମୁଇଁ, ଆଉ ସେ ମୋର୍ ସାଙ୍ଗ। ବୋଲେ ଏଟା କାଣା ବନୁଛେ? ଚିକେନ୍। ଚିକେନ୍। ବିରିୟାନୀ ଲାଗି। କାଣା କାଣା ଅର୍ଡ଼ର କର୍ମା କହ? ଅଣ୍ଡା ଚିଲି ବୋଇଲୁ ପରେ। ହଁ, ଆଉ? ଆଉ ମାଛ୍ ପୁଡ଼ା। ମାଛ୍ ପୁଡ଼ା। ଆଉ କାଣା ଖାଇବୁ କହ, ତୁଇ କହ। ଆଉ ତ ଏଇଟା ଷ୍ଟାର୍ଟରରେ ଦେଖୁଁ, ତାରପରେ ଲଞ୍ଚରେ ଦେଖମା। ମେନ୍ କୋର୍ସରେ ଦେଖମା। ମେନ୍ କୋର୍ସରେ ଦେଖମା। ବୋଲେ ଏଇଟା ଆମେ ଅର୍ଡ଼ର ଦେଇଛୁଁ, ନି ଆସବାର୍ ଯେ ଦେଇଛନ୍। ଏଇଟା ମୋର୍ ସାଙ୍ଗ ସାଙ୍ଗେ ଭାଷଣ ମାରୁଛୁଁ। ସେ ମୋବାଇଲ ଦେଖୁଛେ। କହବ ଜଲଦି ଆନବା। ନୂଆ ବନଉଥିବା, ତୁଇ ତ ଅର୍ଡ଼ର ଦେଇଛୁ ଏନ୍ତା। ଇ ଢାବାର ମାହୋଲଟା ବଢ଼ିଆ ଅଛେ, ଆଉ ଲୋକେସନ୍, କାରଣ ଚାରି ତରା ଟିକେ ଛାଇ ବି ଅଛେ, ଗଛ୍ ମାନକେ ବି ଭଲ୍ ଜଗା ହେଇଛେ ଗଛ୍ ମାନେ ବି। ପିଆଜ ଗୋଟେ ଦେ। ତମର ଇନ ସ୍ପେଶାଲ ଆଇଟମ୍ କେନ୍ଟା ଦା? ପତରପୋଡ଼ା। ପତରପୋଡ଼ା ଫେମସ୍ ନାଇଁ କେଁ? କପଡ଼ା ନୁ ହେବା, ଏନ୍ତା ନାଇଁ ବୋଲେ ହେବା କାଁ? କପଡ଼ା ମାନେ ସବୁ ଠିକ୍। ଫାଇନାଲି ପହଞ୍ଚିଗଲା ଆମର ଏଇଟା ମାଛ୍ ପୁଡ଼ା। ଟେଷ୍ଟ କେନ୍ତା, ମୋର୍ ସାଙ୍ଗେ ଇହାଦେ ଟେଷ୍ଟ କରବା ଆଉ କହବା କେନ୍ତା ଲାଗୁଛେ। ମାଛ୍ ଟିକେ ଟେଷ୍ଟ କର ତ। ଟେଷ୍ଟ ଠିକ୍ ଅଛି। ଟେଷ୍ଟ ଠିକ୍ ଅଛେ, ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଇହାଦେ ଆସ୍ବା ଆମର୍। ତ ଫ୍ରେଣ୍ଡ, ଆମର ବିରିୟାନୀ, ରୁଟି, ଏଗ୍ ତଡ଼କା ପହଞ୍ଚିଗଲା। ଆଉ ଆମେ ଇହାଦେ ଟେଷ୍ଟ କରମୁ, ମୋର୍ ସାଙ୍ଗ ଟେଷ୍ଟ କରବା। ତ ଏଦେ ବସିଛେ, ଭଲ୍ ଲାଗଲା କି ନି କହବା। ଆଉ ଟେଷ୍ଟ କରବା ଜଲଦି। ଟେଷ୍ଟ କରବୁ ପାନର୍? ଟେଷ୍ଟ କର। ବିରିୟାନୀ ଟିକେ ଟେଷ୍ଟ କରା କୁହାବୁ। ମାହେଶ୍ୱରୀ ଢାବାର ଆକ୍ଚୁଆଲି ଟେଷ୍ଟ ଠିକ୍ ଅଛେ କି କାଣା କହବା। ଢାବା କେନ୍ତା ଲାଗୁଛେ? ହେଁ? ବିରିୟାନୀ ଠିକ୍, ଆଉ ଟିକେ ଶୁଖା ହେବା। ଶୁଖା ହେବା। ତ ଟେଷ୍ଟ କଲା ମୋର୍ ପାର୍ଟନର। ତ ମୁଇଁ ବି ଇହାଦେ ଟେଷ୍ଟ କରମି ଆଉ କହେମି ଆପଣମାନକେ କେନ୍ତା ଲାଗୁଛେ, କାଣା ଲାଗୁଛେ। ସେ ବିରିୟାନୀ ଟେଷ୍ଟ କଲା, କେନ୍ତା ଲାଗଲା ମୁଇଁ ଆପଣମାନକେ ବତାମି ଖାଇ ସାରିଲା ପରେ। ପିଆଜ ତରକାରୀ ବି ଏକ ନମ୍ବର ଅଛେ, ରୁଟି ବି ଏକ ନମ୍ବର ଅଛେ। ତ ଭଲ୍ ଲାଗୁଛେ ମାହେଶ୍ୱରୀ ଢାବାର। ଆପଣମାନେ ବି ଆସୁନ୍ ଆଉ ଏନ ଖାଇକିରି ଆପଣମାନେ ବି କହେବେ କେନ୍ତା ଲାଗୁଛେ, କାଣା କହୁଛେ ଲାଗୁଛେ। ଆଡ୍ରେସଟା ଟିକେ କହେବେ? ଆଡ୍ରେସ ଆମର 7 ମାଇଲ ଛକେ ଅଛେ। 7 ମାଇଲ ଛକ, ସୋନପୁର ରୋଡ। ସୋନପୁର ରୋଡ। ଆଉ ରାଇଟ୍ ସାଇଡ୍ ଏକା ପଡ଼ବା, ଆମର ବଲାଙ୍ଗୀର ଆଡ଼ୁ ଆସିଲେ। ଆଉ ସୋନପୁର ଆଡ଼ୁ ଆସିଲେ ଲେଫ୍ଟ ସାଇଡ୍ ପଡ଼ବା। ଆପଣମାନେ ବି ଆସୁନ୍। ଆଉ କେନ୍ତା ଲାଗୁଛେ କାଣା ଆପଣମାନେ ବି ଟେଷ୍ଟ କରୁନ୍ ଆଉ ଆମକେ ବତଉନ୍। ଆମକେ ତ ଭଲ୍ ଲାଗଲା। ମୁଇଁ ଆଉ ମୋର୍ ସାଙ୍ଗ ଆସିଥିଲୁ। ସବୁ ଷ୍ଟାର୍ଟର ବି ଭଲ୍ ଲାଗଲା। ଆଉ ଯେନ୍ଟା କି ମେନ୍ କୋର୍ସ ଭଲ୍ ଲାଗଲା। ଠିକ୍ ଅଛି। ଭିଡ଼ିଓ କରୁଛୁ? ଭିଡ଼ିଓ କରୁଛେଁ। ନାଇଁ ଆସବା ଏ ଭିଡ଼ିଓ। ଏଠି ଡାଉନ୍ କର ଭିଡ଼ିଓ। କାନି ଆବା। ଆଉଛେ। ତ ଫ୍ରେଣ୍ଡ, ଆପଣମାନେ ବି ଆସୁନ୍ ମାହେଶ୍ୱରୀ ଢାବା, ଟେଷ୍ଟଟା ଭଲ୍ ଅଛେ। ଆଉ ମୋର୍ ସାଙ୍ଗ ମୁଇଁ ଖାଉଛୁଁ, ଭଲ୍ ଲାଗୁଛେ, ଏକ ନମ୍ବର। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ବଢ଼ିଆ। ଠିକ୍ ଅଛେ। ତ ଏଇଟା ଲୋକେସନ୍ ଫ୍ରେଣ୍ଡ, ଦେଖିଦଉନ୍, 7 ମାଇଲ ଛକ୍।